ଗାଇସ୍, କେନ୍ତା ଅଛ? ବନେଇଥିବ ନା, ମୁଇଁ ବି ବନାଉଛେଁ। ତ ଆମେ କାଲି ଜାନୁଆରୀ 1, ତ ଆମେ ଏଇ ଜାଗାଥି ସଫା କରିଛୁଁ। ଦେଖ, କେତେ ସୁନ୍ଦର ଦିଖୁଛେ, ସଫା କରିଛୁଁ। ତ ଆମେ ଚାର୍ ଲୋକ୍ ମାତ୍ର କରମୁ ଯେ ଗାଇସ୍, ଚାର୍ ଲୋକ୍ କରମୁ ଯେ ଏତ୍କି ଜାଗା ପୁରା ପଟ୍ଟି ବିଛି ଦେମୁ। ଛାତଲ୍ ବି ଅଛେ ଗାଇସ୍, ମସ୍ତ ଲାଗ୍ବା। ଚାର୍ ଲୋକ୍ ଅଛେ ଯେ ବି ସବୁ ଶିକାର ବି ପୁରବା ଗାଇସ୍, ମନେ ମନେ ଅଛେ ନା, ଭଲ୍ ଲାଗ୍ବା। ତ ଆପଣମାନେ ବି ଯେଭେ ବି କରବ, ଆମକେ ଫଲୋ, ୟୁଟ୍ୟୁବ୍ ଚ୍ୟାନେଲ୍ ତି ସବସ୍କ୍ରାଇବ୍ କରବ ଗାଇସ୍। ତ ସବସ୍କ୍ରାଇବ୍ କରବ ଆଉ ଲାଇକ୍ ବି କରବ, ସବୁଟା କରବ। ମୋର୍ ଇନଷ୍ଟାଗ୍ରାମ୍ ତି ଫଲୋ ବି କରବ, ମୁଇଁ ଫଲୋ ବ୍ୟାକ୍ ବି ଦେମି ନା। ଗାଇସ୍, ଆମେ ଟିମ୍ ମାନେ କେନ୍ କେନ୍ ଅଛୁ? ହେଦେ ମୋର୍ ମା, ଇଟା ଜସ୍ମିନ୍, ଆରେ ଦେ ମୋର୍ ରଶ୍ମିତା ଦିଦି, ହ୍ୟାଲୋ ବୋଲୁଛନ୍। ତ ଇ ମନର୍ ସାଙ୍ଗେ ତିନ୍ ଆର୍ ମୋର୍ ସାଙ୍ଗେ ଚାର୍ ଗାଇସ୍। ତ ବନେ ବନେ ଲାଗୁଥିବା ଆପଣ ମାନକେ ବି ଯେ 2024 କେନ୍ତା ଲାଗଲା କହବ ଗାଇସ୍। ଭଲ୍ ଲାଗଲା ବେଲେ କିନି, ବେଲେ 2024 ତି ତମର୍ ସାଙ୍ଗେ କେକେଟା ହେଲା କହବ। ଆର୍ 2025 ତି କେକେଟା ହେବା ଯେ ଦେଖମା ଗାଇସ୍। ଆର୍ କାଲିର୍ ବ୍ଲଗ୍ ଲାଗି ମୁଇଁ ଏତ୍କି ଦୁଛେଁ ଆଜିର୍ ବ୍ଲଗ୍, କାଲିର୍ ବ୍ଲଗ୍ ଲାଗି ଯେତେ ବି ଏ ଦେଖାମି ଗାଇସ୍, ବାଏ ବାଏ।